ନମସ୍କାର ଚାଷୀ ଭାଇମାନେ, ମୁଁ ଥବିର ଆପଣମାନଙ୍କୁ ପୁଣି ଥରେ ସ୍ୱାଗତ କରୁଛି ନ୍ୟୁ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍କେ। ବହୁତ ଦିନରୁ ଆଜି ୟୁଟ୍ୟୁବ୍ ଚ୍ୟାନେଲ୍ରେ ଗୋଟେ ଭିଡ଼ିଓ ଛାଡ଼ିଛେଁ। ମଝିରେ ୟୁଟ୍ୟୁବ୍ ଚ୍ୟାନେଲ୍ରେ ସବୁ ଭିଡ଼ିଓ କାଟି ଦେଇଥିଲି। ଆଉ ଚାଷୀ ଭାଇମାନକେ ଜଣେଇ ଦେବାର୍ ଲାଗି ଚାହୁଁଛେଁ ଯେ ଯେନ୍ ଚାଷୀ ଭାଇମାନେ ବତକ କିମ୍ବା କୁକୁଡ଼ା ଚିଆଁ ଦରକାର, ଚାଷୀ ଭାଇମାନେ କଣ୍ଟାକ୍ଟ କରିପାରବେ। ଆପଣମାନେ ରାଜହଂସ କିମ୍ବା ମୋତିହଂସ ରଖବାର୍ ଲାଗି ଚାହୁଁଛ ବେଲେ ଆପଣମାନେ ଦେଖୁନ୍, 4ରୁ 5 କିଲୋ ବାଲା ଅଛେ, ଆପଣମାନେ କଣ୍ଟାକ୍ଟ କରିକରି ମଗେଇ ପାରବେ। ମୋତିହଂସ, ଦେଶୀ କୁକୁଡ଼ା ଚିଆଁ, ସୋନାଲି ଚିଆଁ, ଆମର୍ ଇଣ୍ଡିଆନ୍ ରନର୍, ଖାକି କ୍ୟାମ୍ବଲ୍, ହ୍ୱାଇଟ୍ ପେକିଂ, ଏସବୁ ଚିଆଁ ବି ଆଭେଲେବୁଲ୍ ମିଲିଯିବା ଆପଣମାନେ ଅର୍ଡ଼ର୍ କଲେ। ଚାଷୀମାନେ କହେବାର୍ ଲାଗି ଚାହୁଁଛେଁ ଯେ ଯେନ୍ ଚାଷୀ ଭାଇମାନେ ରଖବାର୍ ଲାଗି ଚାହୁଁଛନ୍ ବେଲେ ଇ ଭିତରେ ରାଜହଂସଟା ମଗେଇ ପାରବେ। ଇହାଦେ ଆଭେଲେବୁଲ୍ ଅଛେ ଅଣ୍ଡା ଦିଆ। ଦେଖିପାରୁଥିବେ, ଏଇଟା ପିଓର ଦେଶୀ କୁକୁଡ଼ା। ଗୋଟେ ଫାର୍ମରେ ସବୁ ଏଇଟା ରାଜହଂସ ପାଇପାରବେ, ମୋତି ହଂସ, ଦେଶୀ କୁକୁଡ଼ା ସବୁ ଆଭେଲେବୁଲ୍ ଅଛେ। ଯଦି ଆପଣମାନେ ନେବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନ୍ରେ ଦିଆ ହେଇଥିବା ମୋବାଇଲ୍ ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ମଗେଇ ପାରବେ। ଦେଖୁନ୍, ସବୁ ପିଓର ଦେଶୀ କୁକୁଡ଼ା ଏକା ଏଇଟା ଅଛେ। ଏଇଟା ଦେଖୁନ୍, ହ୍ୱାଇଟ୍ ପେକିଂ, ହ୍ୱାଇଟ୍ ପେକିଂ ଏଇଟା। ହ୍ୱାଇଟ୍ ପେକିଂ ଅଛେ, ମୋତି ହଂସ ବି ଅଛେ ଏଇଟା। ଦେଖୁନ୍, ମୋତି ହଂସ, ଏଇଟା ରାଜହଂସ। ଦୁଇଟା କଲର୍ରେ ଅଛେ, କଫି କଲର୍ରେ ବି ଅଛେ, ହ୍ୱାଇଟ୍ କଲର୍ରେ ବି ଅଛେ ଏଇଟା। ଯେନ୍ ଚାଷୀ ଭାଇମାନକେ ଦରକାର, ରିସେଣ୍ଟଲି ଫୋନ୍ କରବେ, ଅର୍ଡ଼ର ଦେବେ ବେଲେ ଆପଣ 2 ଦିନ ଭିତରେ ମିଲିଯିବା।